ଦେଖ, ମାଛ ପଳେଇ ଯିବେ। କଣ୍ଟା ଆଗ ବି ନିକଲି ଗଲା। ଦେଖ, ଦେଖି ପାରୁଥିବେ କେଡ଼େ ବଡ଼ଟେ। 5 କେଜି ଅଛି। ହେଟା ନି। हेलो फ्रेंड्स, जय माँ समलेई, most welcome back to my new vlog। तो आज हम जा रहे हैं मछली पकड़ने के लिए, तो सब मिलकर आज जा रहा हूँ। ତ ଚାଲ ଯିମା ମାଛ୍ ମାରି, ଆଉ ସେନ୍କେ ପହଞ୍ଚିଲା ପରେ ଦେଖାମୁ କେନ୍ତା କେନ୍ତା ଇନର୍ ମାନେ ସବୁ ନଦ୍ ଫଦ୍ ସବୁ ଅଛେ, ସବୁ ଦେଖାମୁ। ଆଉ ଚାଲ ମାଛ୍ ମାରି ଯିମା, ସେନ୍କେ ଗଲା ପରେ ତମକୁ ଦେଖଉଛେ। ଆଉ ଭିଡ଼ିଓ କେନ୍ତା ଲାଗ୍ବା କମେଣ୍ଟ କରବ। ତ ଦେଖିପାରୁଥିବେ ଆପଣମାନେ, ଚାଲି ଚାଲି ଯାଉଛୁଁ ଜଙ୍ଗଲେ ଜଙ୍ଗଲେ, ଆଉ ହାଫ୍ କିଲୋମିଟର ଅଛେ। ତ ପହଞ୍ଚି ଗଲୁନ, ଆଉ ଟିକେ ଦୂରେ ଅଛେ। ଇଟା ଇ ବାଟେ ଯିସନ୍ ହୋ, ସେ ନଡ଼ିଆ ବାଲି, ତାଲ ବାଲି। ତ ଇଆଡ଼େ କିଛି ଏନ୍ତା ଦେଖବାର୍ ମିଲୁଛେ। ତ ସୁଶାନ୍ତ ବାବୁ ଦେଖିପାରୁଥିବେ, ଆଗେ ଆଗେ ଯାଉଛନ୍, ବାଟ୍ କଢ଼ଉଛନ୍, ସେମାନେ ଦେଖିଛନ୍ ଜାଗାଟା। ତ ତାକର୍ ପଛେ ପଛେ ଆମେ ଯିମା। ଦେଖିବି ମାନେ କଣ୍ଟା କଣ୍ଟି ଅଛି ରେ। ଫାଇନାଲି ଜାଗା ନିକେ ପହଞ୍ଚି ଗଲୁ। ଆଉ ଏଖେନ୍ ମାଛ୍ ମୁଚା ମାରମୁ। ଆଉ ଚଲ ସେ ଜାଗା ନିକେ ଯିମା, ଆଉ ତମକୁ ଦେଖାମୁ କେନ୍ତା କେନ୍ତା ମାଛ୍ ମାରମୁ କାଣା ସବୁ। ଆସ। ତ ଚଲ ଯିମା। ଦେଖିପାରୁଥିବେ। ଓ, ମସ୍ତ ରେ। ତ ଇଟା ଫାଇନାଲି ତାର୍ ସେଟଅପ୍ ଫେଟଅପ୍ ଲାଗିଛେ, ଆଉ ଇଟା ସବୁ ଇଏ କରିଛନ୍। ଇଟା କିପା ହେବା ଏଖେନ୍। ଇଟା ଫାଇନାଲି ଫେର୍ ଆଉଥରେ ଇଟା କିପଲୁ, ସିଆଡ଼େ ଟିକେ ପଲେଇ ଯାଇଥିଲୁ ତ। ସେନ୍ ଦେଖମା। ଆସ ରେ ବୁଡ଼। ଚଲ ବାବୁ, ଚଲ। ଚଲ, ଚଲ। ଅଛନ୍ କି ନି ହୋ? ଜାଲଟା ବସଉଥିଲି। ମ୍ୟାଚ୍ କରି ବୁଡ଼ି ଯାଉଛି ବ୍ୟବହାର। ମାଛ୍ ଅଛେ କି ନି? ଅଛନ୍, ଅଛନ୍, ଅଛନ୍। ବୁଡ଼। ଗୁଟେ ନାଇଁ ନି ବୁଡ଼, ମୁଡ଼ କୁଟି ହେବ। ତୋର ହାତ ଲାଗା। ହେଇ ନ ଗଲି ଯ। ହେନେ, ହେନେ ଡେଗି ଦେବା, ହାଁ? ହେନେ ଡେଗିଲେ ବି ହେ ଦିନ ଯାଇପାରେ। ଏଇଟା ଫାଇନାଲି ଅଛନ୍ ତ? ଧରିଛନ୍, ଧରିଛନ୍। ଧର, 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 ଧର। ଏ ଡେଗି ଦେବା, ଡେଗି ଦେବା। ଡେଗି ଦେବା। ଦେଖବା, ଦେଖବା। ନି ଭାଗେ, ନି ଭାଗେ। ବସି ନିକଲେ ଦେଇଛେ। ହଁ। ହେଟାକେ ଧରି ପାରଲ କି ନି? ସେନେ ପଲେଇ ଯିବା। ସେନେ ପଲେଇ ଯିବା। ଧର, ଏଟା ତ ଧର। ଧରିଛେ ଆଉ। ସିଟିଆ ଆଟେ ମୁତୁ। ନି, କେଉଟା, କେଉଟା। କେଉଟା। ଦେଖ, ଯୋଉଟା ବି ଚଲିବ। ଆଉ ଗୁଟେ ଉଡ଼ିଦେଲା। ହେ ତ ମୁରୁଖ ଟିକ୍ସି। ନି ଉଡ଼ିବ। ବାଟ ଭିତରେ ଉଡ଼ିଦେଲା। ହଁ, ମୁଇଁ ତ ବୁଝିଥିଲେ ପାଇ। ଆଉ ଧର। ଭଲସେ ମାର, ଭଲସେ ମାର। ମାରିକି ଧର। ଭଲସେ। ବୋଟ ଅଛେ ହୋ। ବୋଟ ଅଛେ ରେ। ହୋ। ଜଲଦି ମାର। ଗଲି ଯିବା। ସେମିତି ଯିବନି ରେ ବାବୁ। ମାଛ ପଳେଇ ଯିବେ। କଣ୍ଟା ଆଗ ବି ନିକଲି ଗଲା। ଦେଖ, ଦେଖି ପାରୁଥିବେ କେଡ଼େ ବଡ଼ଟେ। 5 କେଜି ଅଛି। ହେଟା ନି। ଆରେ ଉପରେ ଗୁଟେ ଭାଗିଲା। ଜାଲଟା ପକ ଭଲସେ, ଉଡ଼ି ଦଉଛେ। ମୋଟର ଧରେ ଭାଗି। ସେ ଫାଲ ଆଡ଼େ ଏଖେନ୍ ଗିଞ୍ଜିଥିବେ ହୋ। ଇଆଡ଼େ ସବୁ ଚିପକା ହେଇଯାଏ, ସେ ଫାଲ ଆଡ଼େ ଥିବେ ମାଛ। ତ ଫ୍ରେଣ୍ଡସ୍, ଇଟା ଫାଇନାଲି ପଲେଇ ଆଇଲୁ। ସେ ଜାଗା ନାଇଁ ଥିଲୁ, ସିଆଣୁ ଇଟା ଟିକେ ତଲକେ ତଲକେ ଆସିଛୁ ସିଆଣୁ। ଆଉ ସିଆଡ଼େ ଦେଖ ଉପରର ଭିଉ ମାନେ କେନ୍ତା ପଥର। ସିଆଡ଼େ ଇଟା ମାଛ ମାରମା ଏଖେନ୍। ଇଟା ସବୁ ଗାଁରେ, ସିଆଡ଼େ ବି ଅଛେ ଘର ଘୁରା। ଆଉ ଚାଲ ସିଆଡ଼େ ଗଲେ ଦେଖ। ବୋଇଲେ ନା ଏଇଟା। ଇ ଫାଲଟା ତ ଛାଡ଼ିଦେଲ। ଦେଖୁଛନ୍ ଆଗରେ ସେ। ହଁ, ଚଲ। ଖେବଡ଼। ମାଛକେ ବିନ୍ଧା କରୁତ। ଦି ହେଲା ହୋ। ଫାଇନାଲି ଇଟା ଗୁଟେ ଫାର୍ଷ୍ଟ ଟାଇମ୍, ମାନେ ଫାର୍ଷ୍ଟ ଧରଲୁ ମାଛ୍। ଆଉ ଚଲ, ସିଆଡ଼େ ଗଲା ପରେ ଦେଖାମା। ସିଆଡ଼େ ଟିକେ ବହୁତ ଦୂର ପଲାଲେନ। ସିଆଡ଼େ ଆମର ବଇଁରା ଧରି ପକାଲେ ସେମେ କଣି। ଆଉ ଆମେ ସେ ଉପର ବାଟେ ଯାଉଛୁ। ଖତମ, ଟାଟା, ବାଏ ବାଏ। ସରି ବୋଲୁଛେ। ତ ଇଟା ଫାଇନାଲି ପାଏନ୍ ଭିତରକେ ପହଞ୍ଚି ଗନୁ। ସିଆଡ଼େ ମାଛ୍ ଧରୁଛନ୍। ଚલો, ଇଟା ଫାଇନାଲି ଯାଇଛୁ ପାଏନ୍ ଭିତର। ଆଉ ସିଆଡ଼େ ଏଟା ମାଛ୍ ଇଏ କରିଛନ୍। ଚલો, ଭିତରକେ ଗଲା ପରେ ଦେଖୁଛୁ। ଚલો। କାଟା? ତୁମେ ଭିଜି ଯାଇଥିଲି। କେନ ଅଛେ? ନି ଚଲବା। ଚଲବା। ଚଲ। ଠିକ୍ ଅଛି, ଠିଆ। ଠିଆ। ହଁ, ଏଖନ ଠିକ୍ ଅଛି। ଏଖନ ମାଛ ଦେଖ। ତ ଫାଇନାଲି ଫ୍ରେଣ୍ଡସ୍, ଇଟା ମୁଇଁ ପାଏନ୍ ଭିତରେ କ୍ୟାମେରା ଧରିକିରି, ସବୁ ସିଆଡ଼େ ମାଛ୍ ମୁଚା ମାରୁଛନ୍। ଏଖନ ପାଇଛନ୍, ହଁ। ଟିକେ ଡର ଲାଗୁଛେ କ୍ୟାମେରା ଧରିକିରି। ଆର୍ ଚାଲ, ସିଆଡ଼େ ବ୍ୟାକ୍ କ୍ୟାମେରା ଦେଖେଇ ଦଉଛନ୍, ମାଛ୍ ଧରୁଛନ୍ ସିଆଡ଼େ। ସିଆଡ଼େ ମାଛ୍ ଧରୁଛନ୍। ଖୁବ୍ ଲେଟ୍ ବୁଡ଼ିଥିଲେ ନା, ଅଛି, ଅଛି, ଏଖନ ଭିଡ଼ିଓ ବନା। ଫାଇନାଲି ସିଆଡ଼େ ବେଶୀ ଦୁରିଆ ଜିନିଷ ପାଏନ୍ ଛିଚବା। ପଥର କେନ ଅଛି ହୋ? ବାହାର କଲ। ବଡ଼ ପଥର କେନ ଅଛି? ବାହାର କଲ କା? ମାଛଟା ବରଖା ଲଗୁନି। क्या आदमी है रे? हैं? ବୁଡ଼ି। ହେତ୍କି ନ। ଚલો। ହେଇଗଲା। ହେଁ? କ୍ୟାମେରା ଇଆଡ଼େ ମଜା ହଉଛି। ପଥରଟା କାଁ? ଏଟା କେଉଁଟା କି କେନ୍ତା? ହେଟ୍ ପଥରଟା। ଚାଲ, ସିଆଡ଼େ ଯିମା। ତ ଫାଇନାଲି ମାଛ୍ ଇଟା ଧରା ଧରି କରୁଛୁ। ସିଆଡ଼େ ମାଛ୍ ଛୁଟିଗଲା, ମାଛ୍। ଆର୍ ସେ ଏଟା ମାଛ୍ ପୁରଉଥିଲା, ଧରି ପକାଲେ ଫେର୍। ଉଡ଼େଇ ଦିଅ। ହଁ, ଫାଇନାଲି। ଆନ, ଆନ, କ୍ୟାମେରା ଆନ, କ୍ୟାମେରା ଆନ। ନି ଦିଶୁଛି। ଫାଇନାଲି ଦେଖିପାରୁଥିବେ। ବଇରା ମାଛ। ବଇରା ମାଛ। ବଇରା, ଅଣ୍ଡା ବଇରା। ଏ ବାହାରକୁ ଆସ, ବାହାରକୁ ଆସ। ମୁଁ ଡର ଲାଗେ ରେ, ମୋ ପାଖକୁ ଆଣିବନି। ହେତ୍କି ଦେରି ଅଛନ୍ ରେ। କିଏ? ଆମର ଇଏ। ସେ ହାତେ ଧରିଛି ହୋ, ଦେଖ। ଭାଇ ଧର, ମାଛଟା। ହେଟା ନିନୁ ହୋ। ଛାଡ଼ି ଦିଅ। ଦେଖ ହୋ। ସେ କେଡ଼େ କାଛି। ଛାଡ଼ି ଦେମା। ରହ, ରହ। ଦେଖ, ପୁରା ବଏରା, ଏକଦମ ପୁରା କାଣକା। ଦେଖ, ହାତେ କୋ ବାବା। ଦେଖି ପାରୁଥିବ, ବଏରା। ବଏରା ମାଛ ଏନ୍ତି ହୁଅନ୍ତି। ରହ, ଫଟୋ ନେମା କେ? ଫଟୋ ନେମା। ପକେଇଦେଲି ପିଷ୍ଟନ। ଇଦି ଆସ। ତୁ ତ କର କଥା ରହୁ। ତାକ କର କରି। ମତେ ପାଠ ପଢ଼ାସି ନ। ଦେଖ, ଦେଖ। କେନ୍ତା, କେନ୍ତା? ଓ। ଉଡ଼ଲା ତ। ତ ଫାଇନାଲି ମାଛ୍ ମାରବା ସରିଗଲା। ତ ଏବେ ଯିମା ଘରକେ। ଆଉ ଭିଡ଼ିଓ ଭଲ୍ ଲାଗିଥିବା ବୋଲେ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରବାକେ ନି ଭୁଲବେ। ଆଉ ଫେର୍ ଭେଟ୍ ହେମା ନେକ୍ସଟ ବ୍ଲଗ୍। तब तक के लिए ଜୟ ମା ସମଲେଇ।